ମୁଇଁ ଇଟା ନିନିକେ ଟିଫିନ୍ କରିଦେଇଥିନି, ବିରି ଚକେଲ୍, ଟିଫିନ୍ ବି ଭରି ଦେଲିନ। ଆର୍ ଇଟା ଆଜ୍ଞା ଇଟା ବ୍ଲଗ୍ ଷ୍ଟାର୍ଟ ନି କରବାର୍ ତେଲ୍ କରିଦେଉଛେଁ। ଇହାଛିନ୍ ସବେ ରେଡ଼ି ହେଇଯାଉଛନ୍। ଏଟା ଗୁଟେ କରିଛେଁ, ବାପାଙ୍କୁ ନେଇଦେସି। ଏଇଟା ଆର୍ ଗୁଟେ ଦୁଇଟା କରବାର୍ ଲାଗି ଅଛେ ତ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆରୁ ଚାଲୁନ୍ ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମାନ। ନିନି ତ ହେଟା ସ୍କୁଲ ପଲେଇ ଗଲାନ, ତାହାକେ ଟିଫିନ୍ କରିଦେଇଥିନି ଚକେଲ୍ ପିଠା। ଆଉ କାଣା କାଣା ରାନ୍ଧମା ଯେ ବୋଲୁଛେଁ, ଏଟା ମୁଇଁ ପଲିଥିନ୍ ଗୁଟେ ଖୁଜୁଛେଁ, ଜରି ଗୁଟେ। ମା ଗୋ, ଖଣିଆ ଡଣିଆ ଯାଏଁ ତାଏଁ ଜରି ମାନେ ମିଲୁଛେ ଇଟା। ଆରୁ ଶାଗ୍ ଦୁଇଟା ତୁଲି ଯିମା ବୋଲଛେଁ, ଶାଗ୍ ତ ମୋର୍ ଫେଭରାଇଟ୍। ଆମର୍ ସେ ପାଖର୍ ବାଏର୍ ଯେନ୍ ଯାଇଥିଲୁ ଦିନେ ହେନ୍କେ ଯଉଁ, କେନ୍ତା ହେଇଛେ ଦେଖମା ବୋଲଛେଁ। ହେଟା ଆଜି ରାନ୍ଧମା କନ୍ଦା ଝୋଲ, କନ୍ଦାକେ ଆମେ ଝୋଲ୍ କରସୁଁ, ବଢ଼ିଆ ଲାଗ୍ସି। ଆରୁ ଗାଧୁଆ ପାଧୁଆ କିଛି ନି ହେବାର୍ ତେ କଧରି କରି ତ ମରବ ଆର୍ କାଣା। ଜରି ଗୁଟେ ଦେଖୁଥିଲି, ଶାଗ୍ ଅଛେ ବେଲେ ତୁଲମା ବୋଲଛେଁ, ଯଉଁ ଦେଖିକରି ଆଏମା। ଆରୁ ଅଛେ ବେଲେ ତୁଲମା। ଖରା ବହୁତ ହେଲାନ ଆଜକା, ନି କହନା। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଆଜି ଦେଖମା ଚାଲୁନ୍। ନଈ ଘର୍ ବାରିଆଡ଼େ ହେଟା ମଲି ଫୁଲ୍ କୁଢ଼ ହେଇଥିଲା। ଶାଗ୍ ଅଛି ଯେ, ଏଟା ବହୁତ ଶାଗ୍ ଅଛି, କେତେ ନି କେତେ ଶାଗ୍। ଦେଖୁଁ ତୁଲି। ସନ୍ଧ୍ୟା ରାଣୀ ଫୁଲ୍ ଫୁଟିଛେ, ମାଖନ୍ ଫୁଲ୍ ଫୁଟିଛେ। ମାୟା ଗଛଟେ କେବକେ ମାୟା ଫଲବା ଯେ କିଏ ଜାନେ, ଖାଏମୁ ବୋଲି ଆମେ ବାଟ୍ ଦେଖୁଛୁଁ, ହେନ୍ତା। ଫୁଲ୍ ଫୁଲଲା ନ ପରେ। ସଙ୍ଗୀତା ଫିର୍ ଶାଗ୍ ତୁଲଲେ, ରଶ୍ମିତା ମାନେ ଫିର୍ ଶାଗ୍ ତୁଲୁଛନ୍ ଦି ମା ଝି। ଆମରଟା ହେଇଗଲା, ଆମେ ଚାଲଲୁ। ମୁଇଁ ତ ଆମର୍ ଘରେ ବି ନି କହେବାର୍ ଶାଗ୍ ତୁଲି ଯାଉଛେଁ କାଣା ବୋଲି। ଉପରେ ଫିର୍ କାଁ କାଁ ସୋ ଗଛ୍ ମାନେ ରଖିଥିଲ ଯେ? ତମର ଛେଲ୍ ନି ଚରେ ନିଅ କିଏ? ଛେଲ୍ ଆମର ହେ ମେଟ୍ କରି ଯିବା ବେଲେ ହେଟା। ବାଛମା, ଫିର୍ ଶାଗ୍ ରାନ୍ଧିବା, ହେଆଡ଼େ କନ୍ଦା କଟା ହେଇଛେ, କନ୍ଦା ଝୋଲ ଲାଗି। ଆଜି ରାନ୍ଧିବା କନ୍ଦା ଝୋଲ, କନ୍ଦା ଝୋଲ ରେସିପି ଏଇଟା। ଏଟା ବାଇଗଣ ପାତଲଘଣ୍ଟା ପଡ଼ିଗଲାନ। ମାନେ ଦିଆ ହେବା ସୁରସୋ ବେସାର, ଏଇଟା ବଟା ହେଇଛେ। ନୁନ୍ ହଲ୍ଦି ସବୁ ଦିଆ ହେଲାନ। ହଲ୍ଦିଆ ଦେଇଛି। ବେସାରକେ ପଛେ ଦିଆ ହେସି, କଷା ନି ହୁଏ କିନି ବେସାରକେ। ସବୁ ଦେମି ବେସାରକେ। ସୁରସୋ ବେସାର କିନି। ଏଇଟା ପାଏନ୍ ଟିକେ ଏଇନେ ଦେମା, କାଣା କା ଡାବି ଦଉଁ। ବାଇଗଣ ପାତଲଘଣ୍ଟା ହେଇଗଲା, ଇହାଛିନ୍ ଦେଇଦେମା କାଣା କା ଏଇଟା କନ୍ଦା। କେ ଜାନେ ବୁଆ, ଏଇଟା ଟିକେ ହଉ। ଥାଲି ଟିକେ ଡାବି ଦଉଁ, ଟିକେ ଛାଡ଼ି କରି ଦେମା ପାଏନ୍। ସିଝି ଯାଉ କନ୍ଦା ଏଇନେ। ଯେନ୍ତା ହଉ ଆର୍। ମେମର ବୁଢ଼ା ମାଛ୍ ବିକି ଆଇଛନ୍ ଆଜି। ଆମର ହେଇଗଲା କନ୍ଦା ଝୋଲ। କନ୍ଦା ତୁନ୍ ଯେନ୍ ମାନେ ନି ରାନ୍ଧନ୍, ରାନ୍ଧି ଦେଖବେ ଟିକେ ବଢ଼ିଆ ଲାଗ୍ସି। ଆର୍ ମୁଇଁ ଇନ୍କେ ଆସ୍ଲାକେ ଆମର୍ ଖାଇଛେଁ, ଆମର୍ ହେନେ ତ ନି ଖାଇଥେଇ। ମତେ ଭଲ୍ ଲାଗ୍ସି, ଝୋଲ୍ ବି ତାର୍ ବହୁତ୍ ବଢ଼ିଆ, ପୁରା ଟେଷ୍ଟି ଏ। ଇଟା ମାଛ୍ ବାଲା ମାଛ୍ କାଟିଦେଲେ, 5 ମିନିଟ୍ ନି ଲାଗେ। ଇଟା ଧରି ଆଇଲୁନ, ନି ଧୁଇବାର୍ ତାଏଲ୍ ଧୁଇ। ଟିକେ ବସେଇ ଦେଇଛେଁ ସେ ଖପରି ଶାଗ୍‌କେ, ଆର୍ ହେଟା ନାନୀ ସାଙ୍ଗେ ମାଛ୍ ଧୁଇ ଆନଲୁ। ଇଟା ଉଇଲ୍ ପାତଲଘଣ୍ଟା କାଟମା, ବରି ଲଗାମା ଶାଗେ। କନ୍ଦା ଝୋଲ୍ ତ ହେଇଗଲାନ। ଇଟା ଫିର୍ ଶାଗ ରାନ୍ଧିବା। ପାତଲଘଣ୍ଟା ଟିକେ ପଛେ ଦେଇଦେଲି। ପାତଲଘଣ୍ଟା ନି ଦେଇଗା ପଛେ ଦେଲି ବୋଲଛେ, ନି ଦେଇ। ବେଲେ ଇହାଚିନ୍ ଦେଇଦେମା ପାତଲଘଣ୍ଟା ଟିକେ, ଯେନ୍ତା ହଉ କି କେନ୍ତା ହଉ। ଶାଗ୍ ସାଙ୍ଗେ ଦେଇଥିଲେ ଭଲ୍ ହେଇଥିସି, ପାସରି ହେଇଗଲା, କଣ କରିବା। ଇହାଚିନ୍ ଦେମା। କେତେ ଦୂର୍ ଯେ ସେ ତାକେ ତ ଏତ୍କି ବେଲୁ। ହେଇଗଲା ଟିକେ, ଆର୍ ନିନି ଲାଗି ଫିର୍ ଇଟା ଅଣ୍ଡା ବାହାରିଛେ, ଭାଜି ଦେମା ନୁନ୍ ନୁନା ଲଗେଇ କରି ଖାଏବା ସେ। ଆର୍ ହେଟା ରାତି ରାନ୍ଧବାର୍ ଲାଗି ଛାନିଦେମି ମାଛ୍‌କେ। ସେ ମାଛ ଛନା ଆମର୍ ଇଟା ହେଇଗଲାନ ଏତ୍କି, ଇଟା ଛାନବାର୍ ଅଛେ ଏତ୍କି, ଇଟା ନିନି ଲାଗି ଅଣ୍ଡା। ଇଆଡ଼େ ଟିକେ ଦେଖେଇ ହୋ। କାଣା ଆନିଛୁ ଟିକେ ଦେଖା। ଚଉଲ୍ ବରା ଝୋଲ୍। କାଣା ସେ? ଓହୋ। ଦେ ଦେ ଗୁଟେ ଗୁଟେ। ଇଟା ମାଛ୍‌କେ ଛାନିଦେଲିନ ମୁଇଁ, ଆଉ ଇଟା ନିନିର ଅଣ୍ଡା ଇଟା। ଆରୁ ମାଛ୍ ଛାନଲା ମାଛ୍‌କେ ଫ୍ରିଜ୍ ଥି ନି ରଖଲେ ବି କିଛି ନି ହୁଏ। ଆର୍ ଦିନେ ତକ୍ ହେନ୍ତା କିଛି ନି ହୁଏ ବୋଲୁନ୍ ତ, ଖରାପ୍ ନି ହୁଏ। ଆଉ କଞ୍ଚା ମାଛ୍‌କେ ସାଧା ରଖି ନି ହୁଏ, ଫ୍ରିଜରେ ରଖଲେ ଯେ ହେସି। ଆର୍ ପାଗ ବନାମୁ, ଇଟା ଆମର୍ ଛୁଆମାନେ ଆନିଛନ୍ ବେଟି ବାରିଆଡ଼ୁ। ଇଟା କାଣା ଗା? ଇଟା ଦେଇକରି ମିର୍ଚା ଗୁଣ୍ଡ ଆର୍ ନୁନ୍ ଦେଇକରି ବନାମା ପିଲେ ପାଗ। ମୁନି ଇଟା ମୁଇଁ ଅଏଲାକେ ପାଗ ବନେଇଦେମି ଛୁଆମାନଙ୍କୁ ବଇନି। କଞ୍ଚା ବି ହେନ୍ତା ବି କାଚୁମ୍ କାଚୁମ୍ ଖାଇ ଦଉଥିଲେ, ଛୁଆମାନଙ୍କର କଥା ନି ଜାନ କେଁ। ଆଉ ନିନିକେ ଆଚାର୍ ବନେଇଦେମି କେଁ, ଖାଏବୁ ବଇନି ଯେ ନାଇଁ, ମୁଇଁ ନି ଖାଏଁ ବୋଲଛେ। ଇଟା ତାର୍ ସାଙ୍ଗମାନେ ଯେତେ ଆଉଛନ୍ ଖାଉଛନ୍ ଅଏଲା ଅହରହ, ଆର୍ ଟୁକେଲ୍ ମାନକର୍ କଥା ନି ଜାନନ୍ କେଁ। ଇଟା ନୁନ୍ ମିର୍ଚା ଦେଇଦେନୁ, ଆରୁ ଟିକେ ଇଟା ମୁଇଁ ତଲ୍ ଉପର୍ କରିଦଉଛେଁ, ଆଉ ଖରାରେ ଶୁଖେଇଦେମା ଟିକେ। ସେ ଏନ୍ତା ଟିକେ ଧଲା ଏନ୍ତା ହେଇଗଲେ ଖାଏମା, ପୁରା ବହୁତ ବଢ଼ିଆ ଲାଗ୍ସି ପୁରା। କରି କରି ଇଟା ଶୁଖେଇ ଦେଲୁନ ପିଲେ, ଲାହା ଥିପି ଯାଉଛେ ରେ ଦେଖିକରି। ବୋଲସନ୍, ମୋର୍ ସାଙ୍ଗମାନେ ବୋଲସନ୍। ଚାର୍ କେ ଫିର୍ ଇଟା ଆମର୍ ଚାର ଫିର୍ ପାଗ ହେବା ଇହାଛେ। ଓ, ହେଟା କେନେ ହଉଛେ? ନୁନ୍ ମିର୍ଚା ଦେଲେ ସିନା ଫେର୍। ହେଇଛେ ରେ, ନୁନ୍ ଲାଗିଛେ। ନି ହେବା, ମିର୍ଚା କି ଦେବା ସେଟା। ଏନାମ ତେକାରୁ ଏଲିଟି ଉଡ଼େ ପୁରୁ ପୁରୁ ଗୁନଗୁନ ରେ। କୋନଟା ବୋଲେ ଦୌଡ଼ବା? ଆରେ, ଆଗ କେନ୍ତା ଲାଗିଛି, ଜଣା ନି ପଡ଼ବା। ଆସିଗଲି ଇଆଡ଼େ କାମ୍ ଧନ୍ଦା ସରେଇ କରି। ଇଆଡ଼େ ଫିର୍ ମୋର୍ ଘରର ଅବସ୍ଥା ଦେଖୁନ୍ କେନ୍ତା ହେଇଛେ। ସଲଖେ ଦଉଁ, ଗାଧୁଆ ପାଧୁଆ କର୍ମା, ଟାଇମ୍ ହେଇଗଲାନ 10, ନିନି ଆଇଲାନ ସ୍କୁଲନୁ, କଧରି କଧରି ତ ଏତ୍କି ବେଲ୍ ହେଇଯାଉଛେ ମତେ। ଗାଧୁଆ ପାଧୁଆ ସରଲା, ଏହାଛିନ୍ ତ ଭାତ୍ ଖାଏମା। ଖାଏମା କାଣା, ମୁଇଁ ଖାଏବା ଷ୍ଟାର୍ଟ କରିଦେଲିନ। ଆଜି ତ ଆମର୍ ହେଇଛେ ସ୍ପେଶାଲ୍ କନ୍ଦା ଝୋଲ୍, ଆଉ ହେଟା ଖପରି ଶାଗ୍, ଗଧ ଶାଗ୍, ଆରୁ କାଏଁ ଶାଗ୍ ବି ବୋଲସନ୍ ହେନ୍ତା କାଣା ଏ। ଆର୍ ନିନି ତାର୍ କାଣା କରୁଛେ, ଖାଇବା ବୋଲେ ନି ହେବାର୍। ତାର୍ ଲାଗି ତ ସ୍ପେଶାଲ୍ ହେଇଛେ ମାଛ ଅଣ୍ଡା, ଆରୁ ଏଟା ଅଣ୍ଡା ଟିକେ ନ ବାହାରିଥିଲା, ତାର୍ ଲାଗି ଭାଜି ଦିଆ ହେଇଛେ। ଆମେ ଖାଏମା ଏଇଟା। ଏଟା ଆମର୍ ଲାଗି ତ ହେଇଛେ ପିସ୍ଟି ହେଇଛେ ଭଜାଟା, ନିନି ହେଟା ମାଛ ଅଣ୍ଡା ସାଙ୍ଗେ ଭଲ୍ ଲାଗୁଛେ? ଖାଇଦଉଁ ଜଲ୍ଦି ଜଲ୍ଦି ଭାତ, ଭୋକ ଲାଗିବ। ଟିକେ ହେଇଥିଲି, ସେ ଚାର୍‌କେ ଉଲଟ ପାଲଟ କରିଦେମି। ଆରୁ ଯେ ଅଏଲାକେ ବୋଲିକରି, ଯେ ଅଏଲା କେତେ ନେଇକରି ଖେଇ ଦେଇଛନ୍ ଟୁକେଲ୍ ମାନେ, କୁଲେ ଅଏଲା ଶୁଖେଇଥିଲି ରେ ବୁଆ, ମରିଯିବାରଟା ପୁରା। ସବୁ ବି ଅଏଲା ଖେଇଥିତେ କେନ୍ତା। ଆଜି ମୁଇଁ ଗାଧଲି ଆର୍ କପଡ଼ା ଶୁଖେଇ ଆଇଲି, ଦେଖଲି, ଏ ବୁଆ, ଇନର୍ କୁଲା କାହିଁ ଗଲା ରେ ବୋଇଲି ଯେ, ଆଇଛୁଁ ତଲେ ଖାଉଛୁଁ ବୋଇଲେ, ତମେ ମାନେ ହେଲେ ଯେ ନି ହନ ବଇନି ଯେନ୍ତା। ଫିର୍ ଏଟା ଉପରକେ ଆନଲେ, ଦେଲେ, ନି ହେଲେ କୁଲେ ମଇଲା ସବୁ ଖାଇ ଦେଇଥିତେ। ନୁନ୍ ମିର୍ଚା ଟିକେ ଲାଗୁଛେ, ଟେଷ୍ଟ ଲାଗୁଛେ। ଏଛେନ୍ ତ ସିଝି ଗଲାନ, ଯାହା ଟେଷ୍ଟ ଲାଗ୍ବା। ଏଛେନ୍ ହେଲେ ତ ପୁରା ସବୁକେ ଚଟପଟ କରିଦେବେ ଭଲିଆ ଲାଗଲାନ। ବିହାଘର ଯାଉଛନ୍ ରେ ମା। ଏତେ ଦୁଇପହର ଖରାଥି ଇସି ମେମ୍ବର ମାନେ ଭୁଜି ଖାଇବାର୍ ଲାଗି ତଲ ଉପର ହେଇକରି ଯାଉଛନ୍ତି ବିହାଘର ସିରାବାହାଲ। ଭୁଜି ଖାଇ ବଏଲେ ଯେ ନି ବଏଲା, ନି ବଏଲା ପଡୁଛେ। ଭେରି ଗୁଡ୍। କାଣା ରେ ହଏ ରେ? ଚିତ୍ର କାଟୁଥିବା ନ ହେଲେ ଚିତ୍ର ନେ ସବକର୍ ନୁ କମ୍ ମାର୍କ ପାଉଛେ। ଚିତ୍ର କାଟୁଛେ ନୁ ଚିତ୍ର ନେ କମ୍ ମାର୍କ ପାଉଛେ। କେନ୍ତା ଦିଶୁଛେ ଏଇଟା? ଭଲ, ଭଲ, ଭଲ। କାଣା ହେଟା? ଏଇଟା ବଂଶୀ ଆରୁ ଏଇଟା ସେ ମୟୂର ପେଁଖ। ଆରୁ ଏଇଟା ଫୁଲ ଗୁଟେ ଡିଜାଇନ। କଲର୍ କରିଦେଲେ ହେଟା ମୟୂର ପେଁଖ ମାନେ ହେଇଯିବା ଯେ। ନାଇଁ, ନାଇଁ, କରିକି ସୀସା ଥି ଏନ୍ତା, ଏନ୍ତା ରିହା ଦେ, ଏନ୍ତା ଯେନ୍ ନି ଅଛେ, ଏନ୍ତା ଏନ୍ତା କରିଦେଲେ ବଢ଼ିଆ ହେସି। ରଙ୍ଗନି କଲା ବୋଲେ କିଛି ଲାଭ ନାଇଁ। ଭାତ ଖାଉଛେ, ଆରୁ ଶିକାର ତୁନ୍ ହେଲେ ଦୁଇ ଥର ଭାତ କାଁ କରି, ପାଞ୍ଚ ଥର ବି ଭାତ ଖାଏସନ୍ ଲୋକ୍। ଏଟା ତାର୍ ପୁଅ ଆନି ଦେଇଥିଲେ କିନି, ଭୁଜି କରି ଯାଇଥିଲେ ଯେ ମଟନ୍ ବଏଲେ ହେଟା ଦେଖିକରି ଖାଇ ଦଉଛେ, ଲୋଭ ସମ୍ଭାଲି ନି ପାରିକରି। ଲୋକ ଆଜି ଶିକା ଛିଣ୍ଡିଲା, ମଟନ ଝୋଲ ଖାଇଲା। ମଟନ ଝୋଲ ଖାଇବାକୁ ପାଇଲା। ବିଲେଇ କପାଲକୁ ଶିକା ଛିଣ୍ଡିଲା, ମଟନ ଝୋଲ ଖାଇବାକୁ ପାଇଲା। ମା ମାଛ୍ ଶିଲରେ ବାଟି କରି, ଗ୍ରାଇଣ୍ଡରରେ ତ ସୁରସୋ ମରେନି, ହେଥିର୍ ଲାଗି ସୁରସୋ ପେସାର ଶିଲରେ ବାଟମା ରାନ୍ଧମା। ଲେଚନ୍ ଖାଉଛେ ମକା। ମରି ଗଲି ନ ରେ ମା, ଏନ୍ତାର ଦେଖି କରି। କାଣା ଲାଗିଛେ? ହଁ। ଇବା ମାଛ। ବେସରକେ ବେଶୀ କଷା ନି ହୁଏ, ପୁରା ଟେଷ୍ଟ ଲାଗ୍ସି। ଏତ୍କି ନ, ତାପରେ ପକେଇଦେମା ପାତଲଘଣ୍ଟା। ଆଜି ମାଛ ବେସର ହେବା ଆମର, ମାଛ ବେସର। ଏଟା ମାଛ ଛାନଲା, ଏଟା ସକାଲୁ ହଲ୍ଦି ଟିକେ ଲଗାମା। ନୁନ୍ ଟିକେ ଲଗେଇଦେମା ଯେ ପାତଲଘଣ୍ଟା ମାନେ ବି ବିଲି ଯିବା। ବେସର ପେନ୍ ଫୁଟିଗଲା, ଇହାଛିନ୍ ଲଗାମା ଇନେ ମାଛ। ଢପି ଯାଉ ଟିକେ, ହେଇଯିବା। ତାରପରେ ଓହ୍ଲେଇଦେମା, ବନ୍ଦ କରିଦେମା ନ, ସୁଇଜିନେ ଥିବା, ବସିଥିବା। ହେଇଗଲା ରେଡ଼ି। ଆର୍ ଯେନ୍ ଢାପି ଢୁପା ଦେମା, ଇନେ ବସିଥଉ ନ। ଗରମ ଠାନେ ଥିଲେ କାଣା କି ବିଲେଇ ଲାଗି ଅଚିନ୍ତା ରହେବ। ଏଟା ତ ରନ୍ଧା ବଢ଼ା ସରଲା, ଟାଇମ୍ ହେଇଗଲା କେତେକା, 5:15 ଆଡ଼େ ହେଇଛେ। ମୁହଁ କାନ୍ ଟିକେ ଧୋ, କମ୍ ବାଲ୍ ହେଇଗଲେ ଏନ୍ତା ଚୁଟି ଜିଟେଇ ଦେଲେ ବି ଭଲ୍ ଲାଗ୍ସି। ଗରମ ଆଜ୍ ନୁ ଟିକେ ଟିକେ ଷ୍ଟାର୍ଟ ହେଇ ବସଲାନ, କାଲକେ ଅଧିକା ହେବା, ତାପରେ ତ ହେତକେ ଫିର୍ ତାର୍ ପ୍ରକୋପଟା ଦେଖାବା। ବର୍ଷା ହେଇଥିଲା ବୋଲି ଜଣା ନି ପଡୁଥେ, ଥଣ୍ଡା ହେଇକି ପୁରା ମସ୍ତ ଲାଗୁଥିଲା। ଖରା ମାସ୍ ନାଇଁ ସେ ବର୍ଷା ମାସ୍ ଭଲିଆ ଲାଗୁଥିଲା। ମସ୍ତ ଦିଶୁଛେ। ସେ ଯେନ୍ତା ଲାଗୁ ସୁନ୍ଦର ଦିଶୁଥିଲେ ମନ ବୁଝସି। ଚାଲିଛେ ଖେଲ ଘର, ନଏତକି ପାହାଡ଼, ଆର୍ ହେଆଡ଼େ ଫିର୍ ଚଉଲ୍ ପଛରା। ଟାଇମ୍ ହେଇଗଲାନ, 7 ବାଜଲାନ ନି ଆରେ ପିଲେ? ଲାଇଟ୍ ଜଲୁଥିଲେ ଏମାନଙ୍କର ଆଁଖ୍ କାଣା ଜଲଲା ଏନ୍ତା ଭୂତ୍ ଏନ୍ତା ଦିଶସି। ତାର୍ ଭୁଜି ସାଙ୍ଗେ ଆର୍ ଫିର୍ ଡାକି ଯାଉଛେ ତାର୍ ଦାଦାଜୀକେ ଖାଇ ଆସ୍ବ ବୋଲିକରି। ଗାଁ ଖୁଲି ବସିଛନ୍। ଆରୁ ଆମେ ମାନେ ଡାକଲାଟା ଅଲଗା ହେସି ଆର୍ ଛୁଆ ଲୋକ୍ ଡାକଲାଟା ଅଲଗା କି। ଖାନା ପିନା ସରଲା ଆର୍ ଇହାଛିନ୍ ସେ ପାଣି ଟେଷ୍ଟ ଯେନ୍ କରିଥିଲୁ ନିକେ, ହେଥିର ରିପୋର୍ଟ ଟିକେ ଏଟା ଲେଖୁଛେ। ଆରୁ ଏଟା ସେ ଫର୍ମରେ ରିପୋର୍ଟ ଦିଆହେବା ଫିର୍ ଅଫିସକେ। ବାଇରେ ଲାଗି ପଡ଼ିକି ଲେଖବାକେ ପଡୁଛେ। ଟାଇମ୍ ହେଇଛେ, 9 ବାଜିଛେ, ଜଲ୍ଦି ଟିକେ ଖାନା ପିନା ସରିଗଲା କିନି। ବେଲେ ହେଟା କାମ୍ ଟିକେ ହେଲେ ଇଆଡ଼େ ସରି ଯାଉଥିବ ବେଲେ। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭଲ୍ ଲାଗ୍ବା। ଭଲ୍ ଲାଗଲେ ଲାଇକ୍ଟେ କରବେ, ସେୟାରଟେ କରବେ, କମେଣ୍ଟଟେ କରବେ। ଚ୍ୟାନେଲ୍ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ। ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଛୁଟିଆ ମୁଟିଆ କମେଣ୍ଟ ଗୁଟେ ଗୁଟେ କରୁଥିବେ। ଆପଣମାନଙ୍କର ସପୋର୍ଟ ଭଲ ପାଇବାର୍ ଲାଗି ଏତ୍କି ଦୂର ଆସ୍ଲାନ, ଆଉ ଚ୍ୟାନେଲ୍କେ ଛାଡ଼ମା ହେଲେ କେଁ କହୁନ୍ ତ। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ। ଆର୍ ଆଡ଼ଭାନ୍ସ ମୁଇଁ ଆମର୍ ପଣା ସଂକ୍ରାନ୍ତିର ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା ଜଣେଇ ଦଉଛେଁ। କାଲ୍କେ ପଣା ସଂକ୍ରାନ୍ତି ଆଉ ଓଡ଼ିଆ ନବବର୍ଷ ଏଇଟା ବି କୁହାଯାଏସି। ଆର୍ ଏପ୍ରିଲ 1 ଯେନ୍ ବର୍ଷ, ସରି ଗା, 9 ତାରିଖ ଯେନ୍ ବର୍ଷ ପ୍ରତିପଦା ପଡ଼ଲା, ହେଟାକେ ବି କୁହାଯାଏସି ଓଡ଼ିଆ ନବବର୍ଷ। ଆଉ ପଣା ସଂକ୍ରାନ୍ତିରୁ ଯେନ୍ ନୂଆ ପାଞ୍ଜି ଷ୍ଟାର୍ଟ ହେସି, ହେଥିର୍ ଲାଗି ଏଇଟାକେ ବି କୁହାଯାଏସି ନବବର୍ଷ। ଆଉ ଆପଣମାନଙ୍କୁ ସମସ୍ତଙ୍କୁ ପଣା ସଂକ୍ରାନ୍ତି, ଓଡ଼ିଆ ନବବର୍ଷର ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ। ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା।